ଆଇବାର କାଏଲ୍ ମହାଲୟା, ପିତୃପକ୍ଷର ଶେଷ ଦିନ, ଆର୍ କାଏଲ୍ ମା ସମଲେଇ ଧବଲମୁଖୀ ବେଶ ଥି ଭକତମାନଙ୍କୁ ଦର୍ଶନ ଦେବେ। ସେ ବାବଦେ କଥା ଲାଗମା। ଆମେ ଅଛୁ ମନ୍ଦିର ପରିସରରେ, ଆମର ସାଙ୍ଗେ ଅଛନ୍ ମୁଖିଆ ପୂଜାରୀ ଅମ୍ବିକା ପ୍ରସାଦ ରାୟ। ନନା, କାଏଲ୍ ମା ସମଲେଇ ଧବଲମୁଖୀ ବେଶ ଥି ଦର୍ଶନ ଦେବେ। ଇ ଯେନ୍ ବେଶ ଅଛେ ମାଙ୍କର, ୟାର ବିଶେଷତ୍ୱ କାଣା ଆଏ? ଆଜ୍ଞା ଦେଖୁନ୍, ଇଟା ତ ପହେଲା କଥା ହଉଛେ ପିତୃପକ୍ଷର ଶେଷ ଦିନେ, ମନେ କରୁନ୍ କାର୍ ଘରେ କିଏ ଯଦି ଖରାପ ହେଇଛନ୍, ଯେ ତିଥିବାର ଦିନେ ନାଇଁ ଜାନି, ଇ ଗୁଟେ ଦିନେ ଆଜ୍ଞା କେନ୍ସି ବି ଲୋକ୍ ବିନା ତିଥି, ବିନା ନକ୍ଷତ୍ର, ବିନା ବାର ଦେଖିକରି ବି ମାନେ ଶ୍ରାଦ୍ଧ କରିପାରବେ। ଆର୍ ଶ୍ରାଦ୍ଧ କରି ସାରଲା ଉତାରୁ ମାନେ ଗଙ୍ଗାରେ ବୁଡ଼ି ଦେବାର ଜରୁରୀ ବୋଲିକି ଇଟା ମୁନି ଋଷିମାନେ କହିଛନ୍। ତ ପରମ୍ପରା ଅଛେ ଆଜ୍ଞା। ତ ଗଙ୍ଗାକେ ତ କିଏ ଯାଇ ନାଇଁ ପାରନ୍ ଆଜ୍ଞା, ସେଥିର୍ଲାଗି ମା'ର ଇଟା ଗଙ୍ଗା ଦର୍ଶନ, ଇଟା ଧବଲ୍ ବେଶ କରାହେସି, ଯେନେ ଗଙ୍ଗା ଦର୍ଶନ ବସନ୍। ତ ଇଟାକେ ମୁଡ଼ିଆ ମାରବାର୍ ନାଇଁ ପଡ଼େ କି ହାତ ଯୋଡ଼ବାର୍ ନାଇଁ ପଡ଼େ, ଦେଖିଦେଲେ ଗଙ୍ଗାରେ ବୁଡ଼ି ଦେବାର୍ ସାଙ୍ଗେ ସମାନ ପୁଣ୍ୟ ମିଲସି ବୋଲି। ମା'ଙ୍କର ଧବଲମୁଖୀ କେନ୍ତା କରାହେସି? ଧବଲମୁଖୀ ଆଜ୍ଞା କରାହେସି ବୋଇଲେ ଦେଖୁନ୍, ଇଟା ଶଙ୍ଖକେ ଘୁରି କରି ଗୋପୀ ତିଲକ ଦେଇକରି ମା'ଙ୍କୁ ଲଗାସୁଁ, ଆମେ ଧବଲ୍ ବେଶ କରସୁଁ। ବହୁତ ଟାଇମ୍ ଲାଗୁଥିବା। ଆଜ୍ଞା ଦେଖୁନ୍, 10 ବଜେ ଆମେ ଢୁକସୁଁ ଭିତରକେ ଯେ, ଆମେ 2:30 ବଜେ ତକ୍, 2:30 ବଜେ ବାହାରସୁଁ ଆମେ। ବୋଇଲେ ଆଏଜ୍ 10 ବଜେ, ଆପଣ 10 ବଜେ ପଶିବେ ମନ୍ଦିର ଭିତରେ? ଆଜି ରାତି 10 ବଜେ ଭିତରକେ ଯିମୁ, ଆଉ 2:30ରୁ 3 ବଜେ ଭିତରେ ଆମେ ବାହାରମୁ। ମା'ଙ୍କ ଧବଲମୁଖୀ ଯୋଉ ଗୋପୀ ତିଲକ, ଶଙ୍ଖ ପୁଷ୍ପି କାଣା ବନାବେ? ହଁ, ଶଙ୍ଖ ଘୁରିକି ଆମେ ରଖିଦେମୁ, ଯେନ୍ ପାଏନ୍ ଦେଇକରି ଘୁରିକି ଥିସୁଁ, ଆଉ ଗୋପୀ ତିଲକ ପାଏନ୍ ଦେଇକରି କରସୁଁ, ଆଉ ସେ ଲଗାସୁଁ, ମା'ଙ୍କୁ ଧବଲ୍ ବେଶ କରସୁଁ ଆମେ। ଆମେ ଯେନ୍ତା ସବୁଦିନ ଯେନ୍ତା 5 ବଜେ ମଙ୍ଗଳ ଆଳତି କରସୁଁ, କାଲିର୍ ଦିନେ ମହାଲୟା ଦିନ ଧବଲମୁଖୀ ଦିନ ଆମେ ଇଟା 4 ବଜେ ମନ୍ଦିର ଖୁଲିକରି ଆଳତି କରିଦେମୁ, ଯେନ୍ଟା ଗୁଟେ ଧବଲ୍ ବେଶ ଗୁଟେ ଆଳତି ହେସି, ଆଉ ଗୁଟେ ଆମର ମଙ୍ଗଳ ଆଳତି ହେବା। ତାର୍ ପରେ 5 ବଜେ ଆମେ ଭକ୍ତଙ୍କ ଦର୍ଶନ ଲାଗି ଆମେ ମନ୍ଦିର ଖୋଲିଦେମୁ। 5 ବଜେନୁ ଶ୍ରଦ୍ଧାଳୁମାନେ ମା'ଙ୍କ ଦର୍ଶନ କରିପାରବେ? ହଁ, 5 ବଜେ ସିଧା ଦର୍ଶନ କରବେ 11:45 ତକ୍। 11:45 ପରେ ଆମେ ଅନ୍ନଭୋଗ ଲାଗି ବନ୍ଦ କରସୁଁ। ସବୁଦିନ ଯେନ୍ତା ହେନ୍ତା 12:30 ବଜେ ତକ୍ ବନ୍ଦ କରମୁ, ଫେର୍ ଖୁଲମୁ, ଫେର୍ ଭକ୍ତମାନେ ଦର୍ଶନ କରବେ। ଫେର୍ ସନ୍ଧ୍ୟା 7:45 ହେଲେ ହେତଲେ ବନ୍ଦ କରମୁ ସନ୍ଧ୍ୟା ଆଳତି ଲାଗି, 8:15 ଫେର୍ ଖୁଲିକି ଫେର୍ ଭକ୍ତମାନେ ଦର୍ଶନ କରବେ। ଧବଲମୁଖୀ ବେଶ ଥି 2.5 ଦିନ ମା ଦର୍ଶନ ଦେବେ ଏଇଟା। ହେଲେ କାଲିର୍ ତାର୍ ମହତ୍ଵ ଟିକେ ଅଲଗ୍ ହେସି ବୋଲିକିରି ଲୋକ୍ ବହୁତ ସଂଖ୍ୟାରେ ଲୋକ୍, ଲକ୍ଷେ ଉପରେ ବି ଲୋକ୍ ହେସନ୍। ଆଉ ପରଦିନ ଯେନ୍ ନବରାତ୍ର ଆରମ୍ଭ ହେ, ସେଦିନ ମା ସରସ୍ୱତୀ ବେଶେ ଭକ୍ତଙ୍କୁ ଦର୍ଶନ ଦେବେ। ଶୁଣୁଥିଲେ ମୁଖିଆ ପୂଜାରୀଙ୍କ ପ୍ରତିକ୍ରିୟା, ଶୁଣୁଥିଲେ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।